ସବକେ ଜୁହାର। ଆଏଜ୍ ଆମେ ବନାମା କଞ୍ଚା କେଲାର ମଞ୍ଚୁରିଆନ୍। କୁବି କି ସୋୟାବିନ୍, ଆଲୁର ମଞ୍ଚୁରିଆନ୍ ତ ସଭେ ଖାଇଥିବ, ହେଲେ କଞ୍ଚା କେଲାର କିଏ କିଏ ଖାଇଛ, ମତେ କମେଣ୍ଟ କରିକିରି ବତାବ। ଇଟା ବହୁତ ଟେଷ୍ଟି ବନସି, ଉପରଟା ପୁରା କ୍ରିସ୍ପି ଆଉ ଭିତରଟା ପୁରା ନରମ ରହେସି। ତ ଆଏଜ୍ ମୁଇଁ ଆମର୍ ବାରିଆଡ଼ୁ ଏଇଟା କଞ୍ଚା କେଲା ଆନିଥିଲି। ତ ସବୁବେଲେ ତ ମୁଇଁ ତରକାରୀ କି ଭଜା ବନଉଛେଁ, ତ ଭାବଲି କି ଏଟାକେ ମୁଇଁ ମଞ୍ଚୁରିଆନ୍ ବନେଇକିରି ଦେଖିବି କେନ୍ତା ଲାଗ୍ବା ବୋଲିକିରି। ଆଉ ବନେଇଥିଲି, ବହୁତ ଟେଷ୍ଟି ଲାଗଲା, ହେଥିଲାଗି ମୁଇଁ ସବକର୍ ସାଙ୍ଗେ ଏଇଟା ସେୟାର କରୁଛେଁ। ତ ଇନେ ମୁଇଁ ବଡ଼ ବଡ଼ ସାଇଜ୍ର ଏଇଟା କେଲା ନେଇଛେଁ, ସାତ ପିସ୍ କେଲା ଅଛି। ଇତାର୍ ସାଇଡ଼୍କେ ଏନ୍ତା ପହେଲା ମୁଇଁ ଧୁଇ ଦେଇଛେଁ, ତାପରେ ତାର୍ ସାଇଡ଼୍ ମାନକେ କାଟି ଦଉଛେଁ। ଇତାକେ ଆମେ ଏଟାକେ ସିଝାମା। ଇତାକେ କଞ୍ଚା ବି ଯଦି ଚାହେଁବ ବେଲେ ଛାଲି ହଟେଇକିରି ତାକେ ଗ୍ରେଟ୍ କରିକିରି ବି ବନେଇ ପାରବ, ଲେକିନ୍ କଞ୍ଚା ଏଟାକେ ଛାଲି ହଟାଲେ ଆଉ ଗ୍ରେଟ୍ କଲେ ହାତଟା ପୁରା କଲା ପଡ଼ିଯିସି, ତାର୍ ରସ୍ ସବୁଆଡ଼େ ଲାଗିଯିସି, ତ ମତେ ପସନ୍ଦ ନାଇଁ ଲାଗେ। ହେଥିଲାଗି ପହେଲା ଏଟାକେ ପାଏନ୍ ଥି ଟିକେ ନୁନ୍ ଦେଇକିରି ଆମେ ଏଟାକେ ଟିକେ ସିଝେଇ ଦେମା। ସିଝି ଗଲା ପରେ ଆମେ ଏଟାକେ ବାହାର କର୍ମା ଆଉ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଇଗଲା ପରେ ଆମେ ଇତାର୍ ଛାଲି ମାନକେ ହଟେଇ ଦେମା ଏନ୍ତା। ଏକ୍ସଟ୍ରା ଏଥି କିଛି ଭି ନି ଲାଗ୍ସି, ଯେନ୍ତା ଆମେ କୁବିର ବନାସୁଁ, ହେନ୍ତା ଆମେ କୁବି ଜାଗାଥି ଇନେ କେଲା ୟୁଜ୍ କରବାର୍ ଅଛି। ତ ଦେଖ, ସବୁ ଛାଲି ମୁଇଁ ହଟେଇ ଦେଲିନ। ଏଛେନ୍ ଇଟାକେ ଏନ୍ତା ଗୁଟେ ମେସର୍ ନେମା, ହେଥି ଭଲ୍ କରି ଇଟାକେ ଏନ୍ତା ଚିଟକି ଦେମା। ଚାହେଁବ ବେଲେ ହାତେ ଭି ଟିକେ ଚିଟକି ପାରବ ଇଟା। ଭଲ୍ କରି ସିଝିଥିବା ହେଲେ ବଢ଼ିଆ ଏଇଟା ଚିଟକି ହେସି। ଦେଖ, ଏନ୍ତା ଏତିକି ହାତେ ଚିଟକି ଦେମା। ତାର୍ପରେ ଇନେ ମୁଇଁ ଟିକେ ଦେଇଛେଁ କାଟି କରି ପିଆଜ୍ ଆଉ ଗାଜର୍ ଟିକେ ମୁଇଁ ଗ୍ରେଟ୍ କରିକିରି ଇନେ ଦେଇଛେଁ। ଇଟା ଦେଲେ ବହୁତ ବଢ଼ିଆ ଲାଗ୍ସି। ଯଦି ଚାହେଁବ ବେଲେ ଟିକେ ବନ୍ଧାକୁବି ବି ଇନେ ଛୋଟ୍ ଛୋଟ୍ କାଟିକିରି ଦେଇପାରବ। ଅଧା ଚାମୁଚ୍ ଦେମା ଇନେ ଗୁଣ୍ଡ ମିର୍ଚା ପାଉଡର, ଟେଷ୍ଟ ହିସାବ୍ ଥି ନୁନ୍ ଦେମା, ଟିକେ ଫୁଡ୍ କଲର୍ ଦେଇଛେଁ, ଫୁଡ୍ କଲର୍ ପୁରା ଅପସନାଲ୍ ଏ ଇନେ। ଏଛେନ୍ ଇ ସବୁକେ ଆମେ ଭଲ୍ କରି ମିକ୍ସ କର୍ମା। ତାପରେ ଇନେ ମଇଦା ଆଉ କର୍ଣ୍ଣଫ୍ଲୋର୍ ଦେମା। ତ ମୁଇଁ ଇନେ ପହେଲା 4-4 ଚାମୁଚ୍ ନେଇଛେଁ, 4 ଚାମୁଚ୍ ମଇଦା, 4 ଚାମୁଚ୍ ନେଇଛେଁ କର୍ଣ୍ଣଫ୍ଲୋର୍। ଇଟାକେ ଭଲ୍ କରି ମିକ୍ସ କର୍ମା। ଯଦି ଦରକାର୍ ପଡ଼ବା ବେଲେ ଆଉ କର୍ଣ୍ଣଫ୍ଲୋର୍ କି ମଇଦା ଦେମା। ଆଉ ଯଦି ଇଟା ଯଦି ଡ୍ରାଏ ହେଇଯିବା ଇ ବେଟରଟା ହେଲେ ଆମେ ଏଥି ଟିକେ ପାଏନ୍ ଦେଇକିରି ବି ଇଟାକେ ଭଲ୍ କରି ମିକ୍ସ କର୍ମା। ତ ଇଟା ପୁରା ଡ୍ରାଏ ଲାଗଲା, ତ ମୁଇଁ ଇନେ ଟିକେ ପାଏନ୍ ଦେଇକିରି ମିକ୍ସ କରିଛେଁ। ବେଶୀ ପୁରା ପତଲା ନି କରବ, ଏନ୍ତା ଯେନ୍ତା କି ଇଟା ବଲ୍ସ ବନି ପାରବା, ହେ ଟାଇପ୍ର ଆମେ ଇଟାକେ ଚିଟକିମା। ଏଛେନ୍ ଇନେ ତେଲ୍କେ ଗରମ୍ କର୍ମା। ଗ୍ୟାସ୍ର ଫ୍ଲେମ୍ ଆମେ ମିଡ଼ିୟମ୍ ରଖ୍ମା। ତାପରେ ଇନେ ଛୋଟ୍ ଛୋଟ୍ ବଲ୍ସ ମାନେ ବନାମା ଆଉ ଇନେ ସବୁ ତେଲ୍ ଥି ପକାମା। ତାପରେ ମିଡ଼ିୟମ୍ ଫ୍ଲେମ୍ ଥିନ ଏଟାକେ ଦୁହି ସାଇଡ଼୍ ପୁରା ଭଲ୍ କରି କ୍ରିସ୍ପି ଆଉ ଗୋଲ୍ଡେନ୍ ହେବାର୍ ତକ୍ ଇଟାକେ ଆମେ ଟିକେ ଛାନିଦେମା। ଏଟାକେ ତ ଛାନି କରି ଏନ୍ତା ଯଦି ଚାହେଁବ ବେଲେ ଇଟାକେ ସସ୍ ଥି କି କିଛି ଚଟନି ଥି ବି ଖାଏବ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଇଟାକେ ମଞ୍ଚୁରିଆନ୍ ବନାବ ବେଲେ ବି ବଢ଼ିଆ ଲାଗ୍ସି। ଥରେ ଏନ୍ତା ଛାନି କରି ଇଟାକେ ଏନ୍ତା ପକୋଡ଼ା ଲେଖେ ଖାଇକରି ଦେଖବ, ଇଟା ବି ବହୁତ ବଢ଼ିଆ ଲାଗ୍ବା। ଇଟା ହେଇଗଲା ପରେ ଆମେ ଇଟାକେ ବାହାର କରିଦେମା ଆଉ ବାକି ଯେତ୍କି ବଞ୍ଚିଛେ ସବୁକେ ବି ଏନ୍ତା ଆମେ ଛାନିଦେମା। ଇଟା ପୁରା ବହୁତ କ୍ରିସ୍ପି ବନସି ଉପରଟା ଆଉ ଭିତରଟା ପୁରା ସଫ୍ଟ ରହେସି। ତ ଇଟାକେ ଆମେ ବାହାର କରିଦେମା। ଏଛେନ୍ ଗୁଟେ ଗିନା ଥି ଆମେ ସସ୍ ବାହାର କର୍ମା। ତ 2 ଚାମୁଚ୍ ଇନେ ନେଇଛେଁ ଗ୍ରୀନ୍ ଚିଲି ସସ୍, 2ନୁ 3 ଚାମୁଚ୍ ଇନେ ନେଇଛେଁ ମୁଇଁ ଟମାଟର ସସ୍, ଆଉ 1 ଚାମୁଚ୍ ନେମା ଇନେ ଡାର୍କ ସୋୟା ସସ୍, 1.5 ଚାମୁଚ୍ ଇନେ ମୁଇଁ କର୍ଣ୍ଣଫ୍ଲୋର୍ ନେଇଛେଁ। ଟିକେ ବାଗିର୍ ଇନେ ଦେମା ଗୁଣ୍ଡ ମିର୍ଚା ପାଉଡର, ତାପରେ ଟିକେ ପାଏନ୍ ଦେଇକରି ଇଟାକେ ଭଲ୍ କରି ମିକ୍ସ କରିଦେମା। ଆମର୍ ସସ୍ଟା ରେଡି ହେଇଗଲା, ଇଟାକେ ଆମେ ସାଇଡ଼୍ ଦି ରଖିଦେମା। ଏଛେନ୍ ଆମେ ମଞ୍ଚୁରିଆନ୍କେ ଫ୍ରାଏ କରବାର୍ ଲାଗି ଆମେ ଇନେ ତେଲ୍ ନେମା 2 ଚାମୁଚ୍, ଗ୍ୟାସ୍ର ଫ୍ଲେମ୍ ମିଡ଼ିୟମ୍ ରଖମା। 2 ଚାମୁଚ୍ ଦେମା ଇନେ ଛୋଟ୍ ଛୋଟ୍ କାଟିକରି ଅଦା, ଲେସୁନ୍ ଆଉ ମିର୍ଚା। ଇଟାକେ ଆମେ ମିଡ଼ିୟମ୍ ଫ୍ଲେମ୍ ଥି ଟିକେ ବାଗିର୍ ଭାଜି ଦେମା, ଟିକେ ହାଲକା କଲର୍ ଆଏବାର୍ ତକ୍। ତାପରେ ଇନେ ଦୁଇଟା ବଡ଼ ବଡ଼ ସାଇଜ୍ର ପିଆଜ୍କେ ଛୋଟ୍ ଛୋଟ୍ କାଟି କରି ଦେଇଛେଁ, ଟିକେ ସିମଲା ମିର୍ଚ କାଟି କରି ଦେଇଛେଁ, ମୁଇଁ ଛୋଟ୍ ଛୋଟ୍ କାଟିଛେଁ। ତାପରେ ଏଟାକେ ମିଡ଼ିୟମ୍ ଫ୍ଲେମ୍ ଥି ଟିକେ ହାଲକା ସଫ୍ଟ ଆଉ ଟିକେ କଲର୍ ଆଏବାର୍ ତକ୍ ଆମେ ଏଟାକେ ଭାଜି ଦେମା। ଟିକେ ଦେଖ, ଇତାର୍ ଟିକେ ଲାଲ୍ କଲର୍ ହେଇଗଲାନ। ତ ଏଛେନ୍ ଆମେ ଯେନ୍ ସସ୍ ବନେଇକରି ରଖିଥିଲା, ହେଟାକେ ଇନେ ଦେମା। ତାପରେ ଫିର୍ ମୁଇଁ ଇନେ ଏକ ଗିନା ପାଏନ୍ ଦେଇଛେଁ, ଟିକେ କମ୍ ଲାଗଲା ବେଲେ ଆଉ ଟିକେ ମୁଇଁ ଇନେ ଦେଲି, ମାନେ ପୁରା 1.5 ଗିନା ଇନେ ମୁଇଁ ପାଏନ୍ ଦେଇଛେଁ। ତାପରେ ଇନେ ଆମେ ଟିକେ ନୁନ୍ ଦେମା ଟେଷ୍ଟ ହିସାବ୍ ଥି। ତାପରେ ମିଡ଼ିୟମ୍ ଫ୍ଲେମ୍ ଥି ଇଟାକେ ଟିକେ ବେଲ୍ ତକ୍ ଫୁଟେଇ ଦେମା। ଥରେ ଫୁଟବାର୍ ତକ୍ ଆମେ ଇ ସବୁ ସସ୍କେ ଟିକେ ଫୁଟେଇ ଦେମା, ଭଲ୍ କରି ମିକ୍ସ କରିଦେମା। ଥରେ ଫୁଟି ଗଲାନ ଦେଖ ଇନେ, ଏଛେନ୍ ଆମେ ଯେନ୍ ଫ୍ରାଏ କରିକିରି ରଖିଥିଲା ମଞ୍ଚୁରିଆନ୍ ବଲ୍ସ ଇନେ ଦେଇଦେମା ଆଉ ଟିକେ କାଟି କରି ଧନିଆ ପତର୍ ଦେମା। ଏଛେନ୍ ଇଟାକେ ଭଲ୍ କରି ମିକ୍ସ କରିକିରି ଆମେ ମିଡ଼ିୟମ୍ ଫ୍ଲେମ୍ ଥିନ ଇଟାକେ ଟିକେ ଫ୍ରାଏ କରିକିରି ଇତାର ସସ୍ ସବୁ ଡ୍ରାଏ ହେବାର୍ ତକ୍ ଆମେ ଇଟାକେ ଫ୍ରାଏ କରିଦେମା। ଯଦି ଚାହେଁବ ବେଲେ ହାଲକା ଟିକେ ଇଟା ଗ୍ରେଭି ଟାଇପ୍ର ବି ରଖିପାରବ। ମୁଇଁ ଇଟାକେ ଡ୍ରାଏ ବନଉଛେଁ, ଇଟା ଡ୍ରାଏ ଥିଲେ ବେଶୀ ବଢ଼ିଆ ଲାଗ୍ସି। ତ ତ ଏନ୍ତା ପୁରା ଶୁଖିଗଲା ପରେ ସବୁ ସସ୍ ଆମେ ଗ୍ୟାସ୍ର ଫ୍ଲେମ୍ ବନ୍ଦ କରିଦେମା। ତାପରେ ଏଟାକେ ଆମେ ଗରମା ଗରମ ସର୍ଭ କର୍ମା। ଥରେ ଏଟାକେ ବନେଇକରି ଦେଖ, ବହୁତ ଟେଷ୍ଟି ବନସି। ମତେ କମେଣ୍ଟ କରିକିରି ବତାବ ରେସିପିଟା କେନ୍ତା ଲାଗଲା। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନି ଭୁଲବ।